କି ଘାଣ୍ଟା ଘାଣ୍ଟି ଦେଲା ରେ ବାପା, ପୁରାପୁରି ମଜା ଆସିଗଲା। ହଁ ଆଜ୍ଞା, ମୁଇଁ ହେଉଛେ ଇ ରତ୍ନଗଡ଼ ରାଜ୍ୟର ମହାରାଜା ମିତ୍ରସେନଙ୍କର ଚାକର ଗୁମାସ୍ତା। ମୋର ନାଁ ହେଉଛେ ଚନ୍ଦ୍ରସେନା। ମୋର ନାଁ ସିନା ଚନ୍ଦ୍ରସେନା ଆଜ୍ଞା, ହେଲେ ଲୋକକେ ଝୁରି ହାପକି ଖାଇବାଟା ହଉଛେ ମୋର ପେସା। ଯେନ୍ତା କି ଆଜ୍ଞା, ଯେନ ଦେଖସି ଘନା, ସେନ ଭାସସି ଚନା। ଆର୍ ଯେନ ଦେଖସି ଆଜ୍ଞା ଉକଲା ଖାନା, ସେନ ପାତସି ବଡ଼ ବଡ଼ ଦନା। ହେଥିର୍ ଲାଗି ତ ଆମର ରାଜ୍ୟ ସାରା ଲୋକ କହେସନ୍, ଦେଖ ରେ ଦେଖ, ଡେଙ୍ଗ ନ କିଆ ସାପେଡ଼ରି ବୁଢ଼ା ଚନ୍ଦ୍ରସେନା। ମାଇଝି ନାଇଁ ନା ମୋର, ମୋର ମେଲା ହେଇଛେ ଘର।